ତାର୍ ଆକାର୍ ଦେଖିକିରି ତାର୍ ନାଁ ଅଲଗା ଅଲଗା, ଝାଁଟ୍, ପାଚେନ୍, ଲେଦା, ଠେଙ୍ଗା, ମେର୍ହା, ଏନ୍ତା ତାର୍ ଅଲଗା ଅଲଗା ୱାର୍ଡ଼ ସବୁ ଅଛେ। ସେଥିରେ ଆମେ ସେଟାକେ ସେଟା କହେଲେ ହିଁ ଆମେ ଜାନସୁଁ। କାଏଁଥି ପିଟଲା ବୋ? ନା ଝାଁଟେ ଝାଁଟ୍ ପିଟଲା, ଝାଁଟ୍‌ଥି। ଝାଁଟେ ଝାଁଟ୍ ପିଟଲା। ଝାଁଟ୍ କହେଲେ ଜାନି ପକାମୁ ଆମେ ଯେ ସେ ବାଡ଼ିଟା କେନ୍ଟା, ଲେପଲେପି ବାଡ଼ି। ପାଚେନ୍ କହେଲେ ଜାନି ପକାମା ଯେ ସେଟା ଠିକ୍ ପାଚେନ୍ ଏ, ବଲଦ୍ ହଲିଆ ପାଚେନ୍। ଠେଙ୍ଗା କହେଲେ ବି ଜାନି ପକାମା ଠେଙ୍ଗାଟା ବରକସ୍ ଏ, ମୁଡ଼୍ ଫଟା ମାର୍ ହେବା ସେଥି। ଲେଦା କହେଲେ ଲେବଡ଼େଇ କରି ମାରଲା, ଲେଦା ଲେବଡ଼େଇ କରି ମାରଲା ବେଲେ ସେଟା ବଡ଼୍ ବାଡ଼ି ନିସେ କି ଛୋଟ୍ ବାଡ଼ି ନିସେ, ସେଟା ଫିକି କରି ମାରି ହଉଥିବା ଲେଦା। ତ ଏନ୍ତେ ସବୁ ଆମର୍ ସମ୍ବଲପୁରୀ କୋଶଲି ଭାଷାର ସବୁ ଅଛେ, ଯେନ୍ ଏତ୍କି ଜିନିଷ୍ ଥାଇକରି ବି ଇ ସମ୍ବଲପୁରୀ କୋଶଲି ଭାଷାକେ ଭାଷାର ମାନ୍ୟତା ନି ମିଲବାର୍ ତେଲ୍ ଆଏଜ୍ ତକ୍। ତ, ଘୋଚ୍, ଘୋଚ୍, ଘୋଚ୍। ଘୋଚ୍ ରେ, ଘୋଚ୍ ରେ, ଘୋଚ୍, ଘୋଚ୍। ତତରେ, ତତରେ। ଅର୍ର। ଆଜ୍ଞା, ଇ କଥା ଶୁନଲା ବେଲେ ଆପଣମାନକେ ଲାଗୁଥିବା ଯେ ଇଟା କେନ ବ୍ୟବହାର କରାହେସି, କାଣା ଏ ଭାଷାଟା, କାଣା ଏ, କେନ କେତେବେଲେ ବ୍ୟବହାର କରାହେସି, କେନ ବ୍ୟବହାର କରାହେସି, କିଏ ବ୍ୟବହାର କରସି ଇ ଶବ୍ଦଟା, ଇ ଭାଷାଟା ବୋଲିକରି ଆପଣମାନେ ଭାବୁଥିବେ। ମୁଇଁ ଆସିଛେଁ ଖେତ୍କେ ଇହାଦେ, ମତେ ଲାଗଲା ଟିକେ ଇ ବାବଦେ ଭିଡ଼ିଓଟେ ବନାବାରଟା ଜରୁରୀ ଏ ବାଗିର୍ ମତେ ଲାଗଲା। ତ ମୁଇଁ ସେଥିର୍ ଭିଡ଼ିଓ ବି ଆପଣମାନକେ ଦେଖାବାର୍କେ ଚେଷ୍ଟା କରମି, କେତେବେଲେ ଇଟା ବ୍ୟବହାର କରାହେସି ଆଉ କିଏ ବ୍ୟବହାର କରସି। ଇଟା ପଶ୍ଚିମ ଓଡ଼ିଶାର ଲୋକ, କୋଶଲି ଯେ କହୁଛୁଁ ଆମେ, ସମ୍ବଲପୁରିଆ ଲୋକ ହିଁ ବ୍ୟବହାର କରସନ୍ ଇ ଭାଷାଟା। ଅରର ତତ ତତ, ଘୋଚ୍ ରେ ଘୋଚ୍, ବୁଲ୍ ବୁଲ୍ ବୁଲ୍, ଏନ୍ତା ଭାଷାମାନେ ଅନେକଟା ଅଛେ ଶବ୍ଦ, ଯେନ୍ ଶବ୍ଦମାନେ କି ଆପଣମାନେ କେନ୍ସି ବହିରେ ପାଇ ନି ପାରନ୍ କି କେନ୍ସି ଇତିହାସରେ ଅଛେ କି ନି ସେଟା ମୁଇଁ ନି ଜାନି। ଇତିହାସ ତ ମୁଇଁ ନି ପଢ଼ବାର୍ ତେଲ୍, ଆମର୍ ଇ ପଶ୍ଚିମ ଓଡ଼ିଶାର ଇତିହାସରେ ଥିବା ସିଓର କଥା ଏ, ନି ଆସବାର୍ ତେଲ୍ ମୋର୍ ଆଖିର୍ ସାମ୍ନାକେ। ସିଓର ଥିବା। ପଶ୍ଚିମ ଓଡ଼ିଶାର ଯେନ୍ ଭାଷା, ସଂସ୍କୃତି, ପରମ୍ପରାର ଯେନ୍ ଇତିହାସ ଅଛେ, ସେ ଇତିହାସରେ ଇ ଜିନିଷଟା ସିଓର ଥିବା। ଅର ତତ ତତ, ଘୋଚ୍ ଘୋଚ୍ ଘୋଚ୍, ବୁଲ୍ ବୁଲ୍ ବୁଲ୍, ଯେନ୍ ଶବ୍ଦଟା ଅଛେ, ଇ ଶବ୍ଦଟା କେତେବେଲେ ବ୍ୟବହାର କରାହେସି, କେନ୍ ଠାନେ ବ୍ୟବହାର କରାହେସି, କିଏ ବ୍ୟବହାର କରସି? ଦେଖୁନ୍, କିଏ, ସଭେ ତ ସବୁ ଶବ୍ଦକେ ଆମେ ବ୍ୟବହାର ନି କରୁଁ, ସଭେ ସବୁ ଶବ୍ଦକେ ବ୍ୟବହାର ନି କରବା। ବେଲେ କିଏ ବ୍ୟବହାର କରସି? ଆମର୍ ପଶ୍ଚିମ ଓଡ଼ିଶାର ମୁଖ୍ୟ ଗୁଟେ ଜିନିଷ୍ ଅଛେ, ଯେନ୍ଟାକି ଆମେ କି ମେରୁଦଣ୍ଡ କହେମା। ମଣିଷର ମେରୁଦଣ୍ଡ କେନ୍ଟା ଏ? ମେରୁଦଣ୍ଡ ଗୁଟେ ଏନ୍ତେ ଜିନିଷ୍ ଯେ ସେ ମେରୁଦଣ୍ଡ ଯଦି ଖରାପ୍ ହେଇଯିବା ବେଲେ ଆରୁ ମନୁଷ୍ ଜିଇଁବାର୍ କିଛି ସମ୍ଭାବନା ନି ଥାଏ। ଠିକ୍ ସେନ୍ତା ଆମର୍ ପଶ୍ଚିମ ଓଡ଼ିଶାର ମେରୁଦଣ୍ଡ ହଉଛେ ଚାଷ୍। ଆପଣମାନେ ଜାନିଛନ୍, ଇନ କିଛି କମ୍ପାନୀ ବି ବହୁତ କମ୍ ଅଛେ କି ବହୁତ ଏତେ ଆଉଟ୍ କମ୍ପାନୀ ବହୁତ କମ୍ ଅଛେ ଆମର୍ ଜାନବାର୍ ହିସାବେ, ଆପଣମାନଙ୍କର ଜାନବାର୍ ହିସାବେ ବି। ଆଉ ଚାଷ୍ କାମ୍ ବେଶୀ ଅଛେ ଆମର୍ ପଶ୍ଚିମ ଓଡ଼ିଶାରେ। ତ ଚଷାର ମେରୁଦଣ୍ଡ ଯେନ୍ ଜିନିଷ୍ଟା ଏ, ସେ ଜିନିଷ୍ରେ ଇ ୱାର୍ଡ଼ ମାନେ, ଇ ଶବ୍ଦ ମାନେ ବ୍ୟବହାର କରାହେସି। କେନ୍ଥିରେ ବ୍ୟବହାର କରାହେସି, ଆପଣମାନେ ଭାବୁଥିବେ। ଆପଣମାନେ ଶୁନିଛନ୍ କେ କେନ୍ଠାନେ କହୁନ୍ ତ? ଅର୍ ତ ତ ତ, ଘୁଚ୍ ରେ, ବୁଲ୍ ବୁଲ୍ ବୁଲ୍, ଇ ୱାର୍ଡ଼ଟା। ମୁଇଁ ଏଥିର ଖୁଲାସା କରମି, ଭିଡ଼ିଓରେ ଖୁଲାସା କରମି ଇ କଥାଟା, କିନ୍ତୁ ଆପଣମାନକେ କହେବାର୍କେ ମୁଇଁ ଚେଷ୍ଟା କରୁଛେଁ ଯେ ଇ ୱାର୍ଡ଼ଟା କେନ ବ୍ୟବହାର କରାହେସି। ଏନ୍ତେ କେତନି କେତେ ୱାର୍ଡ଼ ଅଛେ, କେତନି କେତେ ୱାର୍ଡ଼ ଅଛେ, ଯେନ୍ ୱାର୍ଡ଼ ମାନେ କି ଆପଣମାନେ ସହଜେ ଜାନି ନି ପାରନ୍। ପଶ୍ଚିମ ଓଡ଼ିଶାର ଲୋକ, କିଛି ଲୋକ ଇହାଦେ ଏନ୍ତେ ହେଲାନ ଯେ ପଶ୍ଚିମ ଓଡ଼ିଶାର ଲୋକ ବି ଦିନୁ ଦିନକେ ଭୁଲେଇ ଭୁଲେଇ ଯାଉଛନ୍, ସେଟାକେ ପାସରି ଦେବେନ। କାଏଁଥିର୍ ଲାଗି ପାସରି ଦେବେନ? ସେତାର୍ ବି ଗୁଟେ କାରଣ ଅଛି। ସେଟାକେ ପାସରି ଦେବାର୍ ଲାଗି ବାଧ୍ୟ ହଉଛନ୍ ସେମାନେ। ଇଟା ଗୁଟେ ଆମର୍ ପଶ୍ଚିମ ଓଡ଼ିଶାର ଚଷାମାନଙ୍କର ମେରୁଦଣ୍ଡ ହଉଛେ ଚାଷ୍ କାମ୍। ଯେତେବେଲେ ଆମେ କରୁଛୁଁ, ମାଏଟ୍‌କେ ଉଷାସ୍ କର୍ମା, ଜୁତ୍ମା। ଇ ଜୁତ୍ବାର୍ ୱାର୍ଡ଼ ବି ଦେଖୁନ୍, ଅଲଗା କେନ୍ସିନ ଆପଣମାନେ ନି ଥିବା ଇ ୱାର୍ଡ଼ଟା, ଖାଲି ପଶ୍ଚିମ ଓଡ଼ିଶାରେ ଇ ଜିନିଷଟା ଥିବା, ଜମିନ୍‌କେ ଜୁତ୍ମା। ଦେଖୁନ୍ ୱାର୍ଡ଼, ପଶ୍ଚିମ ଓଡ଼ିଶାର କୋଶଲ ଭାଷା ଦେଖୁନ୍ ଆପଣମାନେ, କୋଶଲ ଭାଷା, ସମ୍ବଲପୁରୀ ଭାଷାରେ ତାକତ୍ କେତେ ଅଛେ। ଆପଣମାନେ ଟିକେ ୱାଟ ଲଗଉନ୍ ଯେ ସମ୍ବଲପୁରୀ କୋଶଲି ଭାଷାରେ କେତେ ତାକତ୍ ଅଛେ, ତାର୍ ତାକତ୍ କେତେ। ଆପଣମାନେ ଯଦି କଟକି ଭାଇମାନକେ କହେମି ଆଜି ତାକର୍ ଛାତି ଫାଟିଯିବା, ତାଙ୍କର୍ ଭାଷାରେ ଏନ୍ତେ ଜିନିଷ୍ ନି ପାନ୍ ସବୁ। ଦେଖୁନ୍, ଡୋର୍‌ର ଯେଁ ଜିନିଷ୍ ବି ବନୁଛେ, ଦଉଡ଼ି କହି ଦଉଛନ୍ ସେମାନେ, ଦଉଡ଼ି। ଆଉ ବାଡ଼ିର ଯେଁ ଜିନିଷ୍ ବି ବନୁଛେ, ଲାଠି କହି ଦଉଛନ୍, ଲାଠି। ଲାଠିକେ ଆଉ ଗୁଟେ କାଣା କହୁଛନ୍, ବୋଧହୁଏ ଲାଠିଟା ହିନ୍ଦୀ ୱାର୍ଡ଼ ହେଇପାରେ। କିନ୍ତୁ ଆମର୍ ଥି ଦେଖ, ଲାଠିକେ ନେଇକରି ଅଲଗା ଅଲଗା ଅଛେ, ପାଚେନ୍, ଝାଁଟ୍, ଠେଙ୍ଗା, ଲେଦା, ଏନ୍ତା ୱାର୍ଡ଼ ମାନେ ପ୍ରତ୍ୟେକ ଜିନିଷ୍ର ଅଲଗା ଅଲଗା ନାଁ ଅଛି। ଯେନ୍ ଜିନିଷ୍ କି କଟକି ଭାଇମାନେ ଆମର୍ ସମ୍ବଲପୁରୀ କୋଶଲି ଭାଷା ଅଲଗା ଭାଷା ନିସେ, ଅଲଗା ଭାଷା ନିସେ ବୋଲିକରି ଯେନ୍ କହୁଛନ୍, କେତେବେଲେ କେନ୍ତା ମିଡ଼ିଆ ସାମ୍ନାକେ ଆସିକରି ଭି କହେବାର୍କେ ଚେଷ୍ଟା କରୁଛନ୍ ଯେ ସେହି ବିନ୍ ଅକଲିଆ ମାନକେ ମୁଇଁ କହେବାର୍କେ ଚେଷ୍ଟା କରୁଛେଁ, ସେହି ବିନ୍ ଅକଲିଆ ମାନକେ, ଯେନ୍ ମାନେ କହୁଛନ୍ ଯେ ଅଲଗା ଭାଷା ନିସେ, ତାର୍ କିଛି ସ୍ୱତନ୍ତ୍ରତା ନାଇନ ବୋଲିକରି ଯେନ୍ କହୁଛନ୍ ସମ୍ବଲପୁରୀ କୋଶଲି ଭାଷାକେ, ସେ ବିନ୍ ମହତିଆ ମାନକେ ମୁଇଁ କହେବାର୍କେ ଚେଷ୍ଟା କରୁଛେଁ ଯେ ଇ ଭାଷା କେତେ ବୁର୍ସାଲେ, କେତେ ବଡ଼େ, କେତେ ତାର୍ ଚେର୍ ଯାଇଛେ, କେନ୍ କେନ୍ ନିକେ ଯାଇଛେ, ତାର୍ ଶବ୍ଦ ସବୁ କେନ୍ତେଇ କେନ୍ତେଇ ଅଛେ, ତମେ ଟିକେ ଜାନବାର୍ ଲାଗି ଚେଷ୍ଟା କର ଭାଇମାନେ। କେତେ ତାର୍ ଚେର୍ ଯାଇଛେ, ସ୍ୱତନ୍ତ୍ରତା କେତେ ଅଛେ, ଜାନଲେ ଅଜବ ହେଇଯିବ ତମେ, ଆଶ୍ଚର୍ଯ୍ୟ ହେଇଯିବ ଯେ ଇ ଭାଷାର କେତେ ଚେର୍ ଯାଇଛେ, କେତେ ଶବ୍ଦ ଗୁଡ଼ାକ ଅଛେ। ଉଧାର ନିଆ ନି ହୁଏ, ଭାସୁଛି, ଯେନ୍ତା କି ପାଏନ୍ ଥି ଭାସୁଥିବା। ଜଣେ ବୁଡ଼ି ଯାଉଥିଲେ ବି ଭାସିଗଲା କହେବେ, ଆଉ ଜଣେ ଉଫଲୁଥିଲେ ବି ଭାସୁଛେ ବୋଲବେ, ଜଣେ ଉହଲି ଯାଉଥିଲେ ବି ଭାସୁଛେ ବୋଲବେ କଟକି ଭାଇମାନେ। ବୁଡ଼ି ଯାଉଥିବା ଜଣେ ବେଲେ ବି ଭାସିଗଲା, ଉହଲି ଗଲେ ବି ଭାସୁଛି, ଉଫଲୁଥିବା ବେଲେ ବି ଭାସୁଛି। ହେଲେ ଆମର୍ ଭାଷା ଥି ସେନ୍ତା ନେ, ଭାସୁଛି ନିସେ। ଗୁଟେ ଶବ୍ଦକେ ଖାଲି ବ୍ୟବହାର ନି କରା ହୁଏ କି ଭାଷାର ତାର୍ ମାନେ ଏ ନାଇନ, ଦୁକାଲ ନାଇନ, ଯେନ୍ଟା କି ଆମର୍ ଭାଷା ଥି କୁହାଯିବା, ଭାଷାର ଦୁକାଲ ନାଇନ, ଶବ୍ଦର ଦୁକାଲ ନାଇନ। ଆମର୍ ଭାଷାରେ ଏତ୍କି ଶବ୍ଦ ଅଛେ ଯେ ସେ ଶବ୍ଦ ସବୁ ଆଶ୍ଚର୍ଯ୍ୟ ହେଇଯିବେ ଆପଣମାନେ। କିନ୍ତୁ ଓଡ଼ିଆ ଭାଷାରେ ସେନ୍ତା ଶବ୍ଦମାନେ ନାଇନ ବୋଲିକରି ବ୍ୟବହାର କରୁଛନ୍। ସେ ଶବ୍ଦମାନେ ଭାସୁଛି, ଭାସିଗଲା, ଭାସୁଛି। ଯଦି ପାଏନ୍ ଉପରେ ଯଦି କିଛି ଜିନିଷ୍ ଗୁଟେ ଉଫଲୁଛେ, ଉଫଲୁଛେ କୁହାଯିବା ସେଟାକେ। ଅଛେ ଯଦି ପାଏନ୍ ଉପରେ, ସେଟାକେ ଉଫଲୁଛେ କୁହାଯିବା। ଆଉ ଯଦି କିଏ ଗୁଟେ ବୁଡ଼ି ଯାଉଥିବା ବେଲେ ବୁଡ଼ି ଯାଉଛେ କୁହାହେବା, ଆଉ ଉହଲି ଯାଉଥିବାଟାକେ ଭାସୁଛେ କୁହାହେବା। କେନ୍ତା ଭାଷା ଅଛେ ଆମର, ଦେଖୁନ୍ ଆପଣମାନେ। ତ ଇ ଅର୍ ତ ତ ତ ତ ଘୁଚରେ ଘୁଚରେ ବୁଲବୁଲ ବୁଲବୁଲ ଯେନ୍ କହେନି, ଇ ଭାଷାଟା ଭି ଦେଖୁନ୍, ଆମର୍ ସମ୍ବଲପୁରୀ କୋଶଲି ଭାଷା ଏ। ଆପଣମାନକେ ଲାଗୁଥିବା, ନି ଜାନଲା ଲୋକମାନକେ, ଧୀରେ ଧୀରେ ଇ ୱାର୍ଡ଼ ମାନେ ଭି ଲୁକି ଲୁକି ଯାଉଛେ। ଆମର୍ ଲେଖକ ଭାଇମାନେ କେତେ ଜଣ ଖାଲି କେତେଟା ବହିରେ ସୀମିତ ହେଇକରି ରହିଯାଉଛେ, କେତେଟା ବହିରେ ଖାଲି ବାନ୍ଧି ହେଇକରି ରହିଯାଉଛେ ଏନ୍ତେ ଇ ଜିନିଷ୍ ମାନେ, ନେହେଲେ ଲୁକି ଲୁକି ଯାଉଛେ ଦିନୁ ଦିନକେ ଇ ସବୁ ୱାର୍ଡ଼ ମାନେ। କାଏଁଥିର୍ ଲାଗି ନିଜକେ ନିଜେ ଶିକ୍ଷିତ ଦେଖେଇ ହଉଛନ୍ ଆଉ କଟକିଆ ଭାଷା କହେବାର୍କେ ଚେଷ୍ଟା କରୁଛନ୍ ଇନର୍ ଲୋକ ଭି। କାଏଁଥିର୍ ଲାଗି କଟକି ମାନେ ସବୁବେଲେ ଇନର୍ ଲୋକକେ ତଲେ ଦବାବାର୍କେ ଚେଷ୍ଟା କରୁଛନ୍, ଇନର୍ ଭାଷାକେ ତଲେ ଦବାବାର୍କେ ଚେଷ୍ଟା କରୁଛନ୍, ଇନର୍ ସଂସ୍କୃତିକେ ତଲେ ଦବାବାର୍ ଲାଗି ଚେଷ୍ଟା କରୁଛନ୍ ଯେତେବେଲେ, ବେଲେ ଇନର୍ ଲୋକ ଭି ଭାବୁଛନ୍ କିଛି ଲୋକ ଯେ ଆମେ ଶିକ୍ଷିତ ହେଲୁନ, ଆମେ କଟକି ଭାଷା କହେବାର୍ କଥା, ଆମେ ହିନ୍ଦୀ ଭାଷା କହେବାର୍ କଥା। ତ ଆମର୍ ଭାଷାକେ ଇନର୍ କେତେ ଲୋକ ଭି ପଛେ ପକେଇ ଦଉଛନ୍। ଇନର୍ ଭାଷା ପଛେ ପଡ଼ିଯିବାର୍ କାରଣ ହଉଛେ ଇନର୍ ଲୋକମାନେ ତାହାକେ ଛାଡ଼ିକରି ଅଲଗା ଭାଷାକେ ଅପନେଇ ନଉଛନ୍ ବଲିକରି ଇନର୍ ଭାଷା ଢୁଲୁ ପଡ଼ିଯାଉଛେ, ଢୁଲୁ ପଡ଼ିଯାଉଛେ, ଢୁଲୁ ପଡ଼ିଯାଉଛେ। ୱାର୍ଡ଼ ଗୁଟେ ଭି ଆପଣମାନେ ଭାବୁଥିବେ ଯେ ଇଟା କେନ୍ ଠାନର୍ ୱାର୍ଡ଼ ଗୁଟେ କହେଲେ, ଆମର୍ ଭାଷା ସେନ୍ତେ ଢୁଲୁ ପଡ଼ିଯାଉଛେ। ତାହାକେ ବ୍ୟବହାର୍ ନି କର୍ମା ଆମେ, ବେଲେ ସେଟା ସେନ୍ତେ ଧୀରେ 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 ଲୋକଟା ଭୁଲି ଯିବେ। ଠିକ୍ ସେନ୍ତା ଧୀରେ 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 ଭୁଲି ଯିବାର୍କେ ଚେଷ୍ଟା କରୁଛନ୍ ଆମର୍ ଇନର୍ ଲୋକ୍ ଭି, ଆମର୍ ଭାଷା ମାନ୍ୟତା ନି ପାଏବାର୍ ବୋଲିକରି। ତ ଅର୍ ତ ତ ତ ତ ଘୁଚରେ ଘୁଚରେ ବୁଲବୁଲ ବୁଲବୁଲ ବୁଲବୁଲ। ମୁଇଁ ସେ ଠାନୁ ଏକା ଭିଡ଼ିଓକେ ଷ୍ଟାର୍ଟ କରିଛେଁ, ଆରୁ ସମ୍ବଲପୁରୀ କୋଶଲି ଭାଷାର କେତେଟା ୱାର୍ଡ଼ ମାନେ କହେବାର୍କେ ଚେଷ୍ଟା କରୁଛେଁ ଆପଣମାନକେ। ଇଟା ବ୍ୟବହାର କରାହେସି, ବ୍ୟବହାର କରସି କିଏ? ଯିଏ ହଲ୍ ଚଲାସି, ସେ ବ୍ୟବହାର କରସି ଇ ୱାର୍ଡ଼ଟା। ଯିଏ ହଲ୍ ଚଲାସି, ହଲ୍ ବେଲେ କାଣା ଆପଣମାନେ ଜାନିଛନ୍? ହଲ ନଙ୍ଗଲ। କଟକିଆଥି ହଲ ନଙ୍ଗଲ ଲିଖି ଦଉଛନ୍। ଆଉ ସେଥିର ହଲ ନଙ୍ଗଲର କଥା ଆମେ ଯଦି ପଚରାମା, ହଲ ନଙ୍ଗଲ, ନଙ୍ଗଲ, ଟୋଟାଲ୍ ଜିନିଷଟି ବହୁତଟି ନାଁ ଅଛେ। ସେ ନଙ୍ଗଲ ଭିତରେ ବି କେତନି କେତେ ଶବ୍ଦ ଅଛେ, ଆମର ସମ୍ବଲପୁରୀ କୋଶଲି ଭାଷାର କେତନି କେତେ ଶବ୍ଦ ସେଥିରେ ଲୁକିକରି ରହିଛେ। ହଲ ନଙ୍ଗଲ ଖାଲି କହିଦେଲେ ନି ସେ, ନଙ୍ଗଲ, ହଲ ନଙ୍ଗଲ। ଚାରିଟା ଅକ୍ଷର ଥି ସୀମିତ ରହିଯାଉଛେ, କିନ୍ତୁ ସେଥି କେତନି କେତେ ଶବ୍ଦ ଲୁକିକରି ରହିଛେ। ଆମର୍ ସମ୍ବଲପୁରୀ ଶବ୍ଦ ମାନେ ସବୁ, ସମ୍ବଲପୁରୀ ୱାର୍ଡ଼ ମାନେ ସବୁ, ସମ୍ବଲପୁରୀ ଭାଷା ସବୁ ଲୁକିକରି ରହିଛେ ସେ ଭିତରେ। ଯେନ୍ ଭାଷା କି ଆପଣମାନେ ଜାନି ନି ପାରବାର୍। ଆମେ କିଛି ଲୋକ ଜାନିଛନ୍, କିଛି ଲୋକ ନି ଜାନବାର୍। ତେଲେ ଆଉ ଆଏବା ପିଢ଼ି ତ କି ଜାନେ ଭୁଲେଇ ଯିବେ। କାଏଁଥିର୍ ଲାଗି ଭୁଲେଇ ଯିବେ? ଦିନୁ ଦିନ୍କେ ନଙ୍ଗଲ୍ ହଲ୍ ଆରୁ ଦେଖବାର୍କେ ନି ମିଲବାର୍ ନ। ନଙ୍ଗଲ୍ ହଲ୍ କାଏଁଥିର୍ ଲାଗି ଦେଖବାର୍କେ ନି ମିଲବାର୍? ଇ ଯେନ୍ ମେସିନ୍ ସିଷ୍ଟମ୍ ହେଲା, ଟ୍ରାକ୍ଟର, ରୁଟାଭେଟର, କାଣା କାଣା ସେ ନାଁ ମାନେ ସବୁ ଅଛେ, ସେ ମସିନ୍ ମାନେ ଯେନ୍ ବ୍ୟବହାର୍ କରଲେ ଲୁକେ, ଆଧୁନିକତା ଭିତରେ ବୁଡ଼ି ରହେବାର୍କେ ଚେଷ୍ଟା କଲେ। ସେ ଆଧୁନିକତା ଆଏଲା ଦିନୁ ନଙ୍ଗଲ୍କେ ଆରୁ ନଙ୍ଗଲ୍ ହଲ୍କେ ଲୁକେ ଆରୁ ସେ ବଲଦ୍ ଦୁଇ ପଟ୍ ପୁଷା ହଉଥିଲା, ବରସ୍ ବରସ୍ ସେଟାକେ ପୁଷୁଥିଲେ। ସେ ଇ 6 ମାସ୍ ସେଥିରେ କାମ୍ କରବେ ଯେ ବରଷେ ସେ ତାକେ ପୁଷୁଥିଲେ। ସେ ତାର୍ ଦେହେ ବେମାର୍ ହେଲା, ଦୁଃଖ୍ ହେଲା, କାଣା ହେଲା, ସେ ସବୁ ଜିନିଷ୍ ଦେଖ୍ ରେଖ୍ କରିକିରି ତାହାକେ ପୁଷୁଥିଲେ। ଆରୁ ସେହି ହଲ୍କେ ଫାନ୍ଦୁଥିଲେ ବର୍ଷା ଦିନେ ଚାଷ୍ କାମ୍ ଲାଗି। ଆରୁ ସେନ ବ୍ୟବହାର୍ କରାହଉଥିଲା, ଯିଏ ଫାନ୍ଦବା ସେ ବ୍ୟବହାର୍ କରୁଥିଲା। ଅର୍ ତତ ତତ, ଘୁଚରେ ଘୁଚ୍, ବୁଲବୁଲ୍ ବୁଲବୁଲ୍ ବୁଲବୁଲ୍, ଇ ଶବ୍ଦଟା ସେ ବ୍ୟବହାର୍ କରୁଥିଲା, ଇ ୱାର୍ଡ଼ଟା ସେ ବ୍ୟବହାର୍ କରୁଥିଲା। ହେଲେ ଇ ୱାର୍ଡ଼ଟା ଆଉ ଆପଣମାନେ ଭୁଲି ଯିବେ ନ। ପ୍ରାୟ ଗୁଟେ ଏନ୍ତେ କେତେଟା ଗାଁ ହେଲାନ ଇହାଦେ ଯେ ଆଉ ନଙ୍ଗଲ୍ ହଲ୍ର ନାଁ ନାଇଁନ, ଦେଖବାର୍କେ ଆରୁ ନି ମିଲବାର୍ ନ। ନଙ୍ଗଲ୍ ହଲ୍ ବିଲକୁଲ୍ ଦେଖବାର୍କେ ନି ମିଲବାର୍। ସବେ ଲୋକ୍ ଗଧା ହେଇଗଲେ। ଆଉ ଗଧା ହେଇଗଲେ ଏଥିର୍ ଲାଗି କହୁଛେଁ ଯେ ହଲ୍ ଆଉ ପୁଷବାର୍ ଲାଗି ନାଇଁନ, ତାକର୍ ଧ୍ୟାନ୍ ନାଇଁନ। ଟ୍ରାକ୍ଟରଟେ ଆନି ପକାମା କି ରୁଟାଭେଟରଟେ ଆନି ପକାମା କି ଆଉ ଗୁଟେ କାଣା କହେସନ୍ ସେଟା, ପାୱାର ଟିଲରଟେ ଆନି ପକାମା, ଜୁତି ଦେମା ଆମର୍ ଖେତ୍କେ, କେତେ ଚରଉଥିମା, ଏନ୍ତା ଟାଇପ୍ର ଗଧା ହେଇଗଲେନ। ତ ସେ ହଲ୍ରେ ବ୍ୟବହାର୍ କରାହେସି ଅରର୍ ତତ ତତ, ଯେତେବେଲେ ଜୁତଲା ବେଲେ ସେଟା ଅରର୍ କହେଲେ ଭୁଜନିନୁ ଡେବ୍ରିକେ ବଲଦ୍ମାନେ ଯିବେ, ତତ କହେଲେ ଡେବ୍ରିନୁ ଭୁଜନିକେ ଯିବେ। ଦେଖୁନ୍, ସେଥିରର୍ ବି ମହାକଡ଼ା ଅଛେ। ସେ କେତେ ବଢ଼ିଆ ସେମାନେ କଥା ମାନିଥିସନ୍, ଲୋକଙ୍କର କଥା ସେମାନେ କେତେ ମାନିସନ୍। ସେମାନେ ମାଏଟ୍କେ ଘିଚୁଥିବେ, ସେ କଡ଼ା ଜିନିଷ୍କେ ଘିଚୁଥିବେ, ଫେର୍ ଭି ସେତିକି ଅର୍ ତତ ବୁଲବୁଲ୍ ବୁଲବୁଲ୍ କହେଲେ ସେମାନେ ଯେନ୍ ଆଡ଼େ ଯିବାର୍ କଥା ସେ ଆଡ଼େ ଯିବେ, ସେ ଆଡ଼େ ମୁଡ଼ବେ। ତାର୍ ମାନେ ଷ୍ଟେରିଂ, ଆମେ ମୁଡ଼େନ୍ଥି ମୁଡ଼ସୁଁ କେନ୍ତା ଗାଡ଼ି ମଟର ଚଲାଲେ, ଠିକ୍ ସେନ୍ତା ଷ୍ଟେରିଂ ବାଗିରେ ସେଟା। ସେ ୱାର୍ଡ଼ଟା ହଉଛେ ସେତେବେଲେ ବ୍ୟବହାର୍ କରାହେସି। ଅର୍ କହେଲେ ଭୁଜନିନୁ ଡେବ୍ରିକେ ଯିବେ, ତତ କହେଲେ ଡେବ୍ରିନୁ ଭୁଜନିକେ ଯିବେ। ତ ଦେଖୁନ୍, ବୁଲବୁଲ୍ ବୁଲବୁଲ୍ କହେଲେ ଧୀରେ ଧୀରେ କରି ବୁଲି ଯା, ଚାଲି ଯା ଧୀରେ ଧୀରେ କରି। ଦେଖୁନ୍, ଶବ୍ଦର କେତେ ତାର୍ ମାନେ ଅଛେ। ଆମର୍ ପଶ୍ଚିମ ଓଡ଼ିଶାର ଶବ୍ଦ ଲୁକି ଲୁକି ଯିବା। ଇ ଶବ୍ଦମାନେ ସବୁ ଲୁକି ଯିବା ଦିନୁ ଦିନ୍କେ। ଇ ନଙ୍ଗଲଟା ଲୁକି ଲୁକି ଯାଉଛେ ବେଲେ ଶବ୍ଦମାନେ ସବୁ ଲୁକି ଲୁକି ଯିବା। ଆଉ ଗୁଟେ କଥା କହିଦେମି ମୁଇଁ ଆପଣମାନକେ ଯେ ସେ ନଙ୍ଗଲ ଥି କେତନି କେତେ ଭାଷା ଅଛେ ଯେନ୍ କହେଲି ମୁଇଁ, କାଁ କାଣା ଭାଷା ଅଛେ। ଦେଖୁନ୍, ନଙ୍ଗଲ ହଲ ଲିଖିଦେଲେ ତ କଟକିଆ ଥି ସରି ଯାଉଛେ। ଆମର୍ କଟକୀ ଭାଷାରେ, ଓଡ଼ିଆ ଭାଷାରେ ହଲ ନଙ୍ଗଲ ଲିଖିଦେଲେ ଚାରିଟା ଶବ୍ଦ ଥି ସରିଗଲା ସେଥିର। କିନ୍ତୁ ସେଥିରେ କେତନି କେତେ କଥା ଅଛି। ଯେନ୍ ନଙ୍ଗଲ ବନା ହଉଛି, ନଙ୍ଗଲରେ ଯେନ୍ ବାଡ଼ି ଗୁଟେ ଲାଗୁଛି, ଗୁଟେ, ସେଟାକେ ପାଟି କହେସନ୍ ନାଇଁ, ହିଁସ୍ କହେସନ୍। ସେଟାକେ ହିଁସ୍ କହେସନ୍। ଆଉ ସେ ହିଁସ୍କେ ଛୁଲିକରି ଯେନ୍ ଲଗା ହଉଛେ, ପଛାଡ଼େ ଗୁଟେ ନଙ୍ଗଲ ଥି ଯେତେବେଲେ ଲଗା ହଉଛେ, ସେଟାକେ ପଛାଡ଼େ ଗୁଟେ ଯେତେ ଖିଲା ପିଟା ହଉଛେ, ସେଟାକେ କହେସନ୍ ପେଟ୍ ଖୁଟି। ଆଉ ସେ ହିଁସ୍ ଯେନ୍ ଲାଗିଥିବା ତାର୍ ଉପର୍ ହିସାକେ କହେସନ୍, ତାର୍ ଉପର୍ ଆଡ଼େ ଯେନ୍ ଆମେ ହାତ୍ ଧରୁଛୁଁ, ସେଟାକେ କହେସନ୍ କଏଁଟ୍। ତାର୍ ତଲ୍କେ କହେସନ୍ ନେସ୍। ପୁରା ଟିପିକେ ଯେନ୍ଠାନେ ଲାଗ୍ବା ଆମର୍ କସ୍ନା, କସ୍ନା ଲାଗ୍ସି ଯେନ୍ଠାନେ, ସେଟାକେ କହେସନ୍ ନେସ୍। ନେସ୍ ଉପରେ ପିଟା ହେସି ଗୁଟେ ଜେଲୁ ଖିଲା। ଦେଖୁନ୍, ଅଲଗା ଅଲଗା ଶବ୍ଦ, ଅଲଗା ଅଲଗା ଭାଷା କେନ୍ତା ରହିଛେ, ଆମର୍ ସମ୍ବଲପୁରୀ କୋଶଲି ଭାଷା କେନ୍ତା ରହିଛେ, ଆପଣମାନେ ଟିକେ ଧ୍ୟାନ୍ ଦଉନ୍। ନେସ୍ ଉପରେ, ନେସ୍ର ଟିକେ ଆଗ୍କେ ପିଟା ହେବା, ପୁରା ଟିପିକେ ନେସ୍ କୁହାଯିବା। ନେସ୍ର ଟିକେ ଆଗ୍କେ ପିଟା ହେବା ଜେଲୁ ଖିଲା। ସେ ଜେଲୁ ଖିଲା ଥି କସ୍ନାକେ ଏନ୍ତା ସଟା ହେବା, ଆଉ ସେଥିରେ କସ୍ନାଟେ ରହେବା, ଆଉ ସେଥିରେ ମାଏଟ୍ କୁଡ଼ବା। ଦେଖୁନ୍, ଭାଷା ଦେଖୁନ୍ ଆପଣମାନେ। ଆରୁ ସେଟା ଖାଲି ସେ ଗୁଟେ ନଙ୍ଗଲର କଥା କୁହାହେଲା। ନଙ୍ଗଲ, ହେଇଁସ୍, କଏଁଟ୍, ଜେଲୁ ଖିଲା, ପେଟ୍ ଖୁଟି, ନାଇସ୍। ଦେଖୁନ୍, ମୁଇଁ ଯେନ୍ଟା ଜାନିଛେଁ, ଆମର୍ ଅଞ୍ଚଳରେ ଯେନ୍ଟା କହୁଛନ୍, ମୁଇଁ ଯେନ୍ ଏରିଆ ଥି ଅଛେଁ, ସେ ଏରିଆରେ ଯେନ୍ ଜିନିଷଟା, ଭାଷାଟା ବ୍ୟବହାର କରାହଉଥିଲା, ବ୍ୟବହାର କରୁଛନ୍। ତାହେଲେ ଇହାଦେ କେତେଟା ଗାଁ ଥି ଇହାଦେ ବି ଅଛେ ତାହେଲେ ନଙ୍ଗଲ ହଲ୍। କେତେ ଲୋକ ଏନ୍ତି ଲୋକ ଅଛନ୍ ଯେ ଇହାଦେ ତକ୍ ବି ଇ ମେସିନ୍ ନି ଲଗାବାର୍ ତେଲ୍, ତାଙ୍କର୍ ଜମିନ୍ ଥି, ତାଙ୍କର୍ ଡୁଲି ଥି, ତାଙ୍କର୍ ମାଏଟ୍ ଥି ଇହାଦେ ତକ୍ ବି ମେସିନ୍ ନି ଲଗାବାର୍ ତେଲ୍। ତ ସେଥିରର୍ ଗୁଟେ ଭାଷା ଅଛେ। ଦେଖୁନ୍, ଆଉ ଗୁଟେ କଥା, ଦୁଇଟା ବଲଦ୍କେ ଯେନ୍ ଫାନ୍ଦସନ୍, ସେନ ଗୁଟେ ଗଛ୍ ଲାଗ୍ସି। ସେ ଗଛ୍ର ନାଁ କାଣା ଏ? ସେ ଗଛ୍ର ଭି ନାଁ ଅଛେ। ଦେଖୁନ୍, କିନ୍ତୁ କଟକି ଭାଇମାନେ ସେଟାକେ ହଲ ନଙ୍ଗଲ କହିଦେବେ, ସରିଯିବା। କିନ୍ତୁ ଆମର୍ ସମ୍ବଲପୁରୀ କୋଶଲି ଭାଷାଟା ଦେଖୁନ୍, ଆପଣମାନେ ଟିକେ ୱାହାଟ୍ ଲଗଉନ୍, ସେତାର୍ ଭି ଗୁଟେ ନାଁ ଅଛେ, ଜୁଏଡ଼୍। ସେଟାକେ ଜୁଏଡ଼୍ କୁହାଯିବା। ତାର୍ ନାଁ ହଉଛେ ଜୁଏଡ଼୍। ଆମର୍ ସମ୍ବଲପୁରୀ କୋଶଲି ଭାଷା ଥି ତାର୍ ନାଁ ହଉଛେ ଜୁଏଡ଼୍। ଆଉ ସେ ଜୁଏଡ଼୍ ଥି ଯେନ୍ ବଲଦ୍କେ ଯେନ୍ ଗୁଟେ ଡୋର୍ ଥି ଯେନ୍ ଫନ୍ଦା ହେସି, ଯେନ୍ ସଁଟା ହେସି, ସେ ଆନିକରି ସେ ଗୁଟେ ଲାଗିଥିବା ଜୁଡ଼େ, ସେ ଜୁଏଡ଼୍ର ଦୁହି ଆଡ଼େ ଗୁଟେ ଜୁଡ଼େ ଲାଗିଥିବା ଗଛ୍ର, ଆଉ ସେଠି ଆନିକରି ଯେନ୍ ସଁଟା ହେସି, ସେ ଡୋର୍କେ କାଣା କୁହାଯିବା? କଟକି ଭାଷା ଥି ହେଲେ ଦଉଡ଼ି, ଜାଣକେ ହେଲେ ଦଉଡ଼ି, ଜିଡ଼େ ରସି ହେଲେ ଦଉଡ଼ି। କିନ୍ତୁ ଆମର୍ ଥି ନାଇଁନ। ଦେଖୁନ୍, ସେଥିରର୍ ଗୁଟେ ଭି ଅଲଗା ନାଁ ଅଛେ, ଜୁତା। ସେଟାକେ କୁହାଯାଏସି ଜୁତା। ସେଠାନୁ ଯେନ୍ ବଲଦ୍ର ଥଣ୍ଟି ଥି ଫସେଇକରି ନେଇକରି ଫେର୍ ଫସା ହେବା, ସେଟାକେ କୁହାହେସି ଜୁତା। ଆରୁ ସେ ଦୁହିଟାକେ ଫସେଇ ସାରଲା ପରେ ଦୁହି ବଲଦ୍କେ ସେ ଜୁଡ଼ା ଥି ମଝା ଥି ଫେର୍ ବନ୍ଧା ହେସି ନଙ୍ଗଲ୍କେ, ହିଁସ୍ ଯେନ୍ ଯାଇଥିସି, ନଙ୍ଗଲ୍ ନୁ ହିଁସ୍ ଯାଇଥିସି, ସେ ହିଁସ୍କେ ବନ୍ଧା ହେସି। ସେଟାକେ କାଣା କୁହାଯିବା? କଟକି ଭାଷା ଥି ସେଟାକେ ଭି ଦଉଡ଼ି କହେବେ, ସେଟାକେ ଭି ଦଉଡ଼ି କହେବେ କଟକି ଭାଷା ଥି, ଓଡ଼ିଆ ଭାଷା ଥି ସେଟା ଭି ଦଉଡ଼ି। କିନ୍ତୁ ସେତାର୍ ଭି ନାଁ ଅଛେ ଆମର୍ ସମ୍ବଲପୁରୀ କୋଶଲି ଭାଷା ଥି, ଦଉଁରା। ସେତାର୍ ନାଁ ହଉଛେ ଦଉଁରା। ଆମର୍ ଯେନ୍ ହିଁସ୍କେ ନେଇକରି ଯେନ୍ ଲଗାବେ, ଆରୁ ଯେନ୍ ସେନ ଗୁର୍ହାବାର୍, ସେନ ଗୁଟେ ଭି ସିଷ୍ଟମ୍ ଅଛେ। କେନ୍ ଆଡ଼ୁ ସେଟା ଗୁର୍ହା ହେସି, କେନ୍ତେଇ ବନ୍ଧା ହେସି, ତାର୍ ଗୁଟେ ଭି ନିୟମ କାନୁନ୍ ଅଛେ। ଗୁଟେ କେନ୍ ଆଡ଼ୁ କିନ୍ଧ୍ରା ହେବା, କେନ୍ତେଇ ବନ୍ଧା ହେବା, ସେଟା ସେ ନଙ୍ଗଲ୍ ନୁ ଫେର୍ ଆଏବା, ସେ ଜୁଡ଼ା ନୁ ଆଏବା, କେନ୍ତା ରକମେ ସେଟା ଫାନ୍ଦବାର୍ କଥା, ସେତାର୍ ଭି ଗୁଟେ ସିଷ୍ଟମ୍ ଅଛେ। ଜୁଡ଼ା ନୁ ଫସେଇକରି ଗୁଟେ ଦଉଁରାକେ ଜୁଡ଼ା ନୁ ଫସେଇକରି ହିଁସ୍ ଥି ଫସାବେ, ହିଁସ୍ ନୁ ଫସେଇକରି ଆନିକରି ନଙ୍ଗଲ୍ ଥି ଫସାବେ। ଆଉ ନଙ୍ଗଲ୍ ଥି ଫସେଇ ସାରଲା ପରେ ମଝା ହିଁସ୍କେ ନେଇକରି ସେ ଦଉଁରାକେ ଫେର୍ ଦୁହି ମୁଡ଼ିକେ ବାନ୍ଧବେ, ଗୁଆଁଟ୍ ପକାବେ। ଦେଖୁନ୍, ଆମର୍ ସମ୍ବଲପୁରୀ କୋଶଲି ଭାଷାର କେନ୍ତା ଅଛେ ଦେଖୁନ୍। ତ ଏତ୍କି ସବୁ ଜିନିଷ୍ ଥାଇକରି ଭି ଇ ଭାଷାକେ କହୁଛନ୍, ଇ ଭାଷାର କିଛି ମୂଲ୍ୟ ମନ୍ତ୍ର କିଛି ନିନ, ମୂଲ୍ୟ ନାଇନ ଇ ଭାଷାର ବୋଲିକିରି, କିଛି ସଂସ୍କୃତି ନିନ, କିଛି ଭାଷା ନିନ ପଶ୍ଚିମ ଓଡ଼ିଶାର ବୋଲିକିରି କଟକି ଭାଇମାନେ କିଛିଟା କହୁଛନ୍। ତ ଆପଣମାନେ କାଣା ଭାବୁଥିବେ, କାଣା ଲାଗ୍ସି ଆପଣମାନକେ? ଆମକେ ସବୁ ଜିନିଷ୍ ଆମର୍ ଭରପୁର ଥାଇକରି, ଭରପୁର ଅଛେ ଆମର୍। ଆମର୍ ବାହାର ବେର୍ନା, ଆମର୍ ଆଁଟ୍ ଜମିନ୍ ସବୁ ଭରପୁର ଅଛେ। ଆମର୍ ଭାଷା ବି ଆମର୍ ନ ଭରପୁର ଅଛେ। ଆମର୍ ଭାଷା ଥି ଶବ୍ଦର ବି କିଛି ଅଭାବ ନାଇନ, ଭରପୁର ଅଛେ। ଆରୁ ସେ ଭାଷାକେ ଭାଷା ନି ସେ ବୋଲିକରି ଓଡ଼ିଆ କିଛି ବୁଦ୍ଧିଜୀବୀ, ସେମାନେ ନିଜକେ ନିଜେ ବୁଦ୍ଧିଜୀବୀ ଦେଖେଇ ହଉଛନ୍। ଆରୁ ସେହି ବୁଦ୍ଧିଜୀବୀ ମାନେ କହୁଛନ୍ ଯେ ସମ୍ବଲପୁରୀ କୋଶଲି ଭାଷାର କିଛି ଆଦି ଅନ୍ତ ନାଇନ, ଇସା ଗୁଟେ ଭାଷା ନି ସେ, ଉପଭାଷା ଏ, ଇଟା ଗୁଟେ ଗଅଁଲିଆ ଭାଷା ଏ, ଇଟା ଭାଷାର ଯୋଗ୍ୟତା ନି ସେ ବୋଲିକରି କହୁଛନ୍ କଟକି ଲୋକମାନେ। ତ ଆପଣମାନକେ କାଣା ଲାଗୁଛେ? ଏତ୍କି ସବୁ ଥାଇକରି ବି, ଏତ୍କି ଆମର୍ ଶବ୍ଦମାନେ ବି ଥାଇକରି ଆମର୍ ଭାଷାକେ ତଲେ ପକାବାର୍କେ ଚେଷ୍ଟା ହଉଛେ, ଚେଷ୍ଟା କରାହଉଛେ। ତାର୍ ମାନେ ଆପଣମାନେ ବୁଝୁଛନ୍ କାଣା? କହୁନ୍, ଆପଣମାନେ କାଣା ବୁଝୁଛନ୍? ଆପଣମାନେ ତ ଭିଡ଼ିଓକେ ମୂଲୁ ଶେଷ ତକ୍ ନି ଦେଖନ୍, ଆରୁ ଆପଣମାନେ କମେଣ୍ଟ ଲିଖସନ୍। କିନ୍ତୁ ଇ ଆଜି ମୁଇଁ ଯେତେଟା ଶବ୍ଦ ବ୍ୟବହାର କରନି, ଇ ଯେନ୍ ହର୍ ତତ ନଙ୍ଗଲର କଥା କହେନି, ସେ ଲେଦାର କଥା କହେନି, ଉପୁଲୁଚିର କଥା କହେନି, ଲେଦାର କଥା ଦେଖୁନ୍, ଅଲଗା ଅଲଗା ଅଛେ। ସେ ତ ଖାଲି ଲାଠି କହିଦେବେ କି କାଣା ଗୁଟେ କହେବେ କଟକି ଭାଷାରେ, କିନ୍ତୁ ଆମର ଅଛେ ଝାଁଟ ଠାନୁ ନେଇକରି ପାଚେନ୍, ଝାଁଟ, ପାଚେନ୍, ଲେଦା, ଗେଡ଼ା, ଠେଙ୍ଗା, ସବୁଥିରର୍ ଅଲଗା ଅଲଗା। ଆମର୍ ଭାଷା କେତେ ବଡ଼୍ ଭାଷା ଏ ଯେ ଆପଣମାନେ ଟିକେ ଚିନ୍ତା କରୁନ୍, କେତେ ବଡ଼୍ ଭାଷା ଏ, କେତେ ବଡ଼୍ ଭାଷା ଏ। କୋଉଠି ଯଦି କାହାକେ କିଏ ପିଟଲା, କେନ୍ ବାଡ଼ି ଥି କି ଠେଙ୍ଗା ଥି କେନ୍ତେ ପିଟିଛି, କୋଉଠିରେ ପିଟିଲା? ଠେଙ୍କାରେ ପିଟିଲା, ଲାଠିରେ ପିଟିଲା କହେବେ ସେମାନେ। ଠେଙ୍ଗାର ନାଇନ, ଶବ୍ଦ ତାକର୍ ନି ସେ, ଆମର୍ ଶବ୍ଦ ଏ, ଆମର୍ ଭାଷା ଏ ଠେଙ୍ଗା। ଲାଠିରେ ପିଟିଲା, କେଡ଼େ ଲାଠି ଏ ଯେ ସେଟା ନି ଜାନ। ଆମର୍ଟା ଲାଠି ତାର୍ ଆକାର ଦେଖିକିରି ତାର୍ ନାଁ ଅଲଗା ଅଲଗା, ଝାଁଟ୍, ପାଚେନ୍, ଲେଦା, ଠେଙ୍ଗା, ମେର୍ହା, ଏନ୍ତା ତାର୍ ଅଲଗା ଅଲଗା ୱାର୍ଡ଼ ସବୁ ଅଛେ। ସେଥିରେ ଆମେ ସେଟାକେ ସେଟା କହେଲେ ହିଁ ଆମେ ଜାନସୁଁ। କାଏଁଥି ପିଟଲା ବୋ? ନେ ଝାଁଟେ ଝାଁଟ୍ ପିଟଲା, ଝାଁଟ୍‌ଥି। ଝାଁଟେ ଝାଁଟ୍ ପିଟଲା କହେବୁ। ଝାଁଟ୍ କହେଲେ ଜାନି ପକାମୁ ଆମେ ଯେ ସେ ବାଡ଼ିଟା କେନ୍ଟା, ଲେପଲେପି ବାଡ଼ି। ପାଚେନ୍ କହେଲେ ଜାନି ପକାମା ଯେ ସେଟା ଠିକ୍ ପାଚେନ୍ ଏ, ବଲଦ୍ ହଲିଆ ପାଚେନ୍। ଠେଙ୍ଗା କହେଲେ ବି ଜାନି ପକାମା, ଏ ଠେଙ୍ଗାଟା ବରକସ୍ ଏ, ମୁଡ଼୍ ଫଟା ମାର୍ ହେବା ସେଥି। ଲେଦା କହେଲେ ଲେବଡ଼େଇ କରି ମାରଲା, ଲେଦା ଲେବଡ଼େଇ କରି ମାରଲା ବେଲେ ସେଟା ବଡ଼୍ ବାଡ଼ି ନି ସେ କି ଛୋଟ୍ ବାଡ଼ି ନି ସେ, ସେଟା ଫିକି କରି ମାରି ହଉଥିବା ଲେଦା। ତ ଏନ୍ତେ ସବୁ ଆମର୍ ସମ୍ବଲପୁରୀ କୋଶଲି ଭାଷାର ସବୁ ଅଛେ, ଯେନ୍ ଯେ ଏତ୍କି ଜିନିଷ୍ ଥାଇକରି ବି ଇ ସମ୍ବଲପୁରୀ କୋଶଲି ଭାଷାକେ ଭାଷାର ମାନ୍ୟତା ନି ମିଲବାର୍ ତେଲ୍ ଆଏଜ୍ ତକ୍। ଆରୁ କଟକିଆ ମାନେ, ଛାତି ଫାଟିଯିବା କଟକିଆ ମାନେ ତମର୍, ଯେନ୍ କହୁଛ ଭାଷା ନି ସେ, ଭାଷା ନି ସେ ବୋଲିକରି, ଆସ, ଇ ଅଞ୍ଚଲକେ ଆସିକରି ଦେଖ, ଇ ଅଞ୍ଚଲରେ କେନ୍ତା ସବୁ ଭାଷା ଅଛେ, କେନ୍ତେ କରି କେତେ ସବୁ ସଂସ୍କୃତି ଅଛେ, ଆସିକରି ଦେଖ, ତାର୍ ପରେ କହେବ। ନାହେଲେ ମତେ ବହୁତ ଖରାପ୍ ଲାଗ୍ସି ଭାଇ। ମୁଇଁ ଛୋଟ୍ ଦିମାଗ୍‌ର ଲୋକ୍ ଏ, ମୁଇଁ ଯାହା ଦେଖିଛେଁ, ମୁଇଁ ଯାହା ଜାନିଛେଁ, ମତେ ବହୁତ ଖରାପ୍ ଲାଗ୍ସି। ବିନା ଦେଖିକରି ଖାଲି ମହଲ ଭିତରେ ବସିକରି କିଛି ଭାଷା ନି ସେ, କିଛି ଭାଷା ନି ସେ, କିଛି ଭାଷା ନି ସେ ବୋଲିକରି ତମେ ଖାଲି ବାଛବାର୍‌କେ ଚେଷ୍ଟା କରୁଛ। ଆମର୍ ଜଜବଜ୍ ଅଛେ ଆମର୍ ଭାଷା, ଜଜବଜ୍। ସମ୍ବଲପୁରୀ କୋଶଲି ଭାଷାରେ କିଛି ଭି ଅଭାବ ନାଇନ, କିଛି ଭି ଅଭାବ ନାଇନ। ତମର୍ ଭାଷାଥି ପଛେ, ଓଡ଼ିଆ ଭାଷାଥି ପଛେ ଭାଷା ସଂଯୋଜନା କରବାର୍ ଲାଗି ଅଭାବ ଅଛେ, ଅଭାବ ହେଇପାରେ, କିନ୍ତୁ ଆମର୍ ଭାଷାଥି ଅଭାବ ନାଇନ। ଶବ୍ଦ ଏତେ ଯେ ଶବ୍ଦ ରହିଛେ, ଅଥଳ ସମୁଦ୍ର। ଭାଷାବିତ୍ ମାନେ ଆମର୍ ଭାଷାର ଯେ ଜାନବାର୍‌କେ ଚେଷ୍ଟା କରୁଛନ୍, ଇ ଭିତରକେ ଢୁକବାର୍‌କେ ଯେନ୍ ମାନେ ଚେଷ୍ଟା କରୁଛନ୍, ସେମାନେ ହିଁ ଜାନବେ ସମ୍ବଲପୁରୀ କୋଶଲି ଭାଷା କେତେ ବଡ଼ ଭାଷା ଏ। ଆଉ ଇ ଭାଷାଥି ଅଭାବ କାଣା ଅଛେ, କେଡ଼େ କେତେ ଶବ୍ଦ ଅଛେ, ସେମାନେ ହିଁ ଜାନବେ, ଅଲଗା ଲୋକ୍ ଜାନି ନି ପାରନ୍। ତ ଇହାଦେ ତକ୍ ଯଦର୍ ବି ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନି କରବାର୍, ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକରି ରଖୁନ୍। ଏନ୍ତେ ଏନ୍ତେ ଛୋଟ୍ ଛୋଟ୍ ଚର୍ଚ୍ଚା ମାନେ ଆମେ ଯେବେ ବି ଆନବାର୍‌କେ ଚେଷ୍ଟା କରମୁ, ଆପଣମାନଙ୍କର ତକ୍ ତାର୍ ନୋଟିଫିକେସନ୍ ପହଞ୍ଚି ଯିବା, ଆପଣମାନେ ଯଦି ସବସ୍କ୍ରାଇବ୍ କରିକରି ରଖିଥିବେ। ଆରୁ ଯଦି ଭଲ୍ ଲାଗୁଛେ ଭିଡ଼ିଓଟା, ବେଲେ ମତାମତ ଗୁଟେ ଗୁଟେ ଦେବାର୍‌କେ ନି ଭୁଲବେ। କମେଣ୍ଟ ସେକ୍ସନ୍‌କେ ଯାଉନ୍, ଭିଡ଼ିଓର ତଲେ ଯେନ୍ ଲିଖା ହେଇଛେ କମେଣ୍ଟ ସେକ୍ସନ୍ ଅଛେ, କମେଣ୍ଟ ସେକ୍ସନ୍‌କେ ଯାଉନ୍, ପଦେ ପଦେ ଲିଖୁନ୍, ଛୋଟ୍ ଛୋଟ୍ ପଦେ ପଦେ ଲିଖୁନ୍। ଆପଣଙ୍କର ଠାନେ ଟାଇମ୍ ନିନ ଆମେ ଜାନିଛୁଁ, କିନ୍ତୁ ଛୋଟ୍ ପଦେ ପଦେ ଲିଖୁନ୍, କେନ୍ତେ ଲାଗୁଛେ ଭିଡ଼ିଓଟା, ଆମର ଭୁଲ ଭଟକା କାଣା ଯଦି ହଉଛେ, ସେ କଥା ବି ଆମକେ କହେବାର୍‌କେ ଚେଷ୍ଟା କରବେ ଯେ ଆମେ ଆଏବା ସମୟକେ, ଆଏବା ଭିଡ଼ିଓକେ ସୁଧରାବାର୍‌କେ ଚେଷ୍ଟା କରମୁ। ଆରୁ ଯଦି ଭଲ୍ ଲାଗୁଛେ, ଲାଇକ୍ ଗୁଟେ ଗୁଟେ କରିଥିବେ, ଲାଇକ୍ ଗୁଟେ ଗୁଟେ କରବାର୍ ସାଙ୍ଗେ ସାଙ୍ଗେ ଭିଡ଼ିଓକେ ସେୟାର ଗୁଟେ ଗୁଟେ କରିଥିବେ, ଯେନ୍ତା କି ଆପଣମାନଙ୍କର ଜାନବାର୍ ସାଙ୍ଗେ ସାଙ୍ଗେ ବି ଲୋକମାନେ ବି ଜାନିପାରବେ ଯେ ସମ୍ବଲପୁରୀ କୋଶଲି ଭାଷା କେତେ ବଡ଼ ଭାଷା ଏ, ତାର୍ ଶବ୍ଦ କେତେ ସବୁ ଭରି ରହିଛେ, ଯେନ୍ ଶବ୍ଦ ମାନେ କି ଲୁକି ଲୁକି ଯାଉଛେ ଆମର୍ ଭୁଲ୍ ଲାଗି। ତ ଆମେ ସଭେ ଯଦି ଏକଜୁଟ ହେମା, ପଶ୍ଚିମ ଓଡ଼ିଶାର ସବୁ ଭାଇ ବନ୍ଧୁମାନେ ସବୁ ଯଦି ଏକଜୁଟ ହେମା ଆମର୍ ଭାଷାକେ, ଆମର୍ ସଂସ୍କୃତିକେ ବଞ୍ଚେଇକି ରଖବାର୍ ଲାଗି, ବେଲେ ଆମର୍ ସଂସ୍କୃତି, ଆମର୍ ଭାଷାକେ କିଏ ମାରି ଦେଇ ନି ପାରେ। ଜିଇଁଥିବା, ଜିଇଁଛେ ଆରୁ ଜିଉଁଥିବା।